ଗୁଡ୍ ମର୍ଣ୍ଣିଂ ଫ୍ରେଣ୍ଡସ୍, ଆଜକା ଶୁକ୍ରବାର ଏ, ତ ଆଜକା ନାସ୍ତାରେ ଚକେଲ ବନେଇଥିଲି, ଆଉ ଚକେଲ ଟିଫିନ୍ ବି ନେଲା ତୁଷାର, ଆଉ ତୁଷାରର ଡେଡି ଖାଇକରି ଗଲେ ହେଟା। ହେମାନେ ଦୁହେଁ ଗଲେନ, ତୁଷାରର ଡେଡି ଏଟା ତୁଷାରକେ ଅଟୋ ବସାବେ ଆଉ ଫେର୍ ଦୁକାନ ଯିବେ, ଆଉ ସାମାନ ପତର ଆନି ଯିବେ, ଆଉ ଦୁକାନୁ ମାନେ ଘାଏ ଖୁଲସନ୍ ଦୁକାନକେ, ଝାଡୁ ଝୁଡା ମାରି ଦେସନ୍, ସବୁ ମାନେ ସଫା ସୁତରା କରିଦେସନ୍, ତାର୍ ପରେ ସାମାନ ନେଇ ଯାଏସନ୍, ଆଉ ଯାଏଁ ଯାଏଁ ସାମାନ ନାଇଁ ଥିସି ହେଟାକେ ଫେର୍ ଆନସନ୍, ଆଉ ଫେର୍ ତାର୍ ପରେ ଖୁଲସନ୍। ତ ଦୁକାନ କାମଟା ଏତେ ମାନେ କଡ଼ା କାମ ଏ ଯେ ନି କହୁନ, ଦୁକାନ ବନ୍ଦ କରି କରି ଫେର୍ ଯ ଆସ, ଫେର୍ ସେ ସାମାନ ସବୁକେ ସଜ, ବହୁତ ମୁସ୍କିଲ ଏ ପୁରା, ନି କହୁନ। ତ ଇନୁ କପଡ଼ା ଲତା କେତନି କେତେ, ଆମର୍ ଦୁର୍ଗାପାଲିରେ 2 ଦିନ ପାଏନ୍ ନା ଆସିଥାଇ, ତ ଇଟା ମୁଇଁ କାଚି କରି ଇଟା ଆଜକା ପାଏନ୍ ଆଇଲା ବେଲେ ସବୁକେ ଶୁଖେଇ ଦେଇଥିଲି। ତ ଇନୁ ଦେଖୁନ୍, ଇଟା ମୁଇଁ, ତାର୍ ପରେ ଇଟା ସେ ଇଏ ନେଇଯାଇଛେ, ମାନେ ଇସବଗୁଲ, ଆଉ ପେଟ୍ ଇଟା ଥଣ୍ଡା କରସି, ତ ଏଥି ମିଶ୍ରି ଦେଇ ଦେଇଛେଁ, ଆଉ ନିମ୍ବୁ ଫାଲେ ଦେଇ ଦେଇଥିଲି, ଆଉ ଇଟା ମାନେ ପିଇମି, ଟିକେ ପେଟ୍ ଥଣ୍ଡା ହେସି ସେଥିର୍ଲାଗି। ଆଉ ଇଟା ରଖିଥିସି, ଏନ୍ତା କେଭେ କେଭେ ବାଇଚାନ୍ସ ପିଇସି। ତ ଇଟା ବନେଇଦେଲି ଦେଖୁନ୍। ତ ଇନୁ ଆଜ୍ ଆଉ ମୁଇଁ ଚକେଲ ଚକଲା ନାସ୍ତା ନାଇଁ କରେନ, ହେଟା ନ ମାନେ ପିଇଦେଲି ଆଉ ଇସବଗୁଲକେ, ଆଉ ପେଟ୍ଟା ପୁରା ଥଣ୍ଡା ଥିବା। ତ ଆଉ ଯଦି ଭୋକ୍ କରବା ବେଲେ ଟୋଷ୍ଟ ବିସ୍କୁଟ ଖାଏମି। ତ ତାର୍ ପରେ ଇଟା ନାସ୍ତା ପତର ମୋର୍ ହେଟା ସଇଲା, ତ ରନ୍ଧାବଢ଼ା ଇଟା ଷ୍ଟାର୍ଟ କର୍ମା। ଦେଖୁନ୍, ଇନୁ ଆମର୍ ବାରି ଆଡ଼ର୍ଟା ଯୁଡ଼େ ନ ଜହ୍ନି ଏଟା ଫଲିଥିଲା, ତ ଏଟା କାଟି କରି ନେଇଗଲି। ଦେଖୁନ୍, ଦୁଇଟା ଜହ୍ନି, ଇଟା ମାଖନ୍ ଆଉ ଇଟା ବାଇଗନ୍ କରି କାଟି ଦେଇଛେଁ। ଆଉ ଇଟା ମାନେ ପହେଲା ତେଲ୍ ଦେଇଦେଲି ଆଉ ସୁର୍ଷୋ ଟିକେ ବାଗିର୍ ଦେଇ ଦେଇଛେଁ। ତାର୍ ପରେ କଡିକେ ଦେଇଦେଲି, ଭାଜି ହେଲା। ତାର୍ ପରେ ଇ ସବୁକେ ପକେଇଦେଲି, ଯେନ୍ କାଟିଥିଲି ବାଇଗନ୍ ଆଉ ଜହ୍ନି ଆଉ ମାଖନ୍କେ, ଆଉ ଇଟା ଟିକେ ମାନେ ଭାଜି ଦେମି। ତାର୍ ପରେ ଏଥି ନୁନ୍ ହଲ୍ଦି ଦେଇକରି ପାନି ଦେଇଦେମି, ତ ଇଟା ସିଝବା। ତ ଆମିଲ୍ ବନାମି ମୁଇଁ ଆଜକା, ଏନ୍ତା ଆମିଲ୍ ବନାମି। ଆଉ ଇଆଡ଼େ ଇଟା ବସେଇ ଦେଇଛେଁ ମୁନଗା ଆଲୁକେ, ଇଟା ତେଲ୍ ଟିକେ ଦେଇକରି ଭାଜି ଦେଇଥିଲି। ଆଉ ଟିକେ ଭାଜି ହେଲା, ତାର୍ ପରେ ଇଟା ପାଏନ୍ ଦେଇ ଦେଇଥିଲି ଟିକେ, ତ ଇଟା ସିଝି ଗଲାନ, ଦେଖୁନ୍ ହେଇ ଆସଲାନ। ତ ଇଟା ଭଜା ବନାମି ଆଜକା। ଆଉ ମୁନଗାଟା ଆଇନଛନ୍, ମାନେ ହେ ଦିନନୁ ଆଇନଥିଲେ, ତ ସଣ୍ଡେ ଦିନୁ ଥିଲାନ, ଥରେ ରାନ୍ଧିଥିଲି ଆଉ ବଞ୍ଚି ଯାଇଥିଲାନ। ତ ଆମିଲ୍ ତୁନ୍ ଥି ଆଲୁ ଭଜାଟା ବହୁତ ବଢ଼ିଆ ଲାଗ୍ସି, ଲେକିନ୍ ଥିଲା ମୁନଗାଟା କହିକରି ଏଟା ଭାଜି ଦେସି, ଖରାପ ହେଇଯିବା କହିଲି, ଆଉ ଭାଜିଦେଲି। ତ ଭେଣ୍ଡିକେ ପହେଲାନୁ ଦେଖୁନ୍ ଭାଜି କରି ହେଟା ଉଲଚି ଦେଇଥିଲି ନ, ତ ଅଧା ସିଝଲା ଏ ସବୁଟା, ବାଇଗନ୍, ମାଖନ୍ ଆଉ ଜହ୍ନି ସବୁ ଅଧା ସିଝଲା, ତାର୍ ପରେ ଯାଇକରି ହେଟା ଭେଣ୍ଡିକେ ଦେଇଦେଲି। ଆଉ ଟମାଟର କାଟିଥିଲି, ସେ ଟମାଟରକେ ବି ଦେଇଦେଲି। ଆଉ ଇ ସବୁକେ ଏଛେନ୍ ଭଲ୍ କରି ଏଛେନ୍ ସିଝବାର୍ ଲାଗି ଛାଡ଼ିଦେମି। ତ ଏନୁ ଦେଖୁନ୍, ଇଟା ସବୁଟା ସିଝବା ଏଛେନ୍। ଏଟା ଦେଇକରି ନନଷ୍ଟିକ୍ କଢ଼େଇରେ ମୁନଗା ଆଲୁ ଯେନ୍ ଥିଲା, ହେଟାକେ ଉଲଚି ଦେଲି ଆଉ ଫେର୍ ଇ ନନଷ୍ଟିକ୍ ଥି ଇ ସବୁକେ ଢାଲିଦେଲି ସିଝବା କହିକରି। ତ ଇ କଢ଼େଇରେ, ଇଣ୍ଡକ୍ସନ୍ ଚୁହ୍ଲାରେ ଇ ନନଷ୍ଟିକ୍ କଢ଼େଇଟା ଠିକ୍ ପୁରା ବସି ବେଲେ ଜଲ୍ଦି ନୁ ପୁରା ହେଇଯାଏସି ଆଉ ଘାଏକେ। ଆଉ ସେ କଢ଼େଇଟା ଯେ ଢୁଲୁଥିସି ନା, ତ ଭାବୁଛେଁ କି ଏନ୍ତା ଇଏ କଢ଼େଇ ଗୁଟେ ଆଲୁମିନିୟମର ଆନମି, ଏନ୍ତା ଇଣ୍ଡକ୍ସନ୍ ଚୁହ୍ଲାର କଢ଼େଇ ଗୁଟେ, ସିଲଭର ଗୁଦାମକେ ଯିମି। ଆଉ ଇଟା ଆମର୍ ଇନୁ ନାଇଁ, ସିଲଭର ଫ୍ୟାକ୍ଟ୍ରି, ସରି, ଗୁଦାମ କହୁଛେଁ, ଆମର୍ ପୁରୁନା ଘରର ପାଖେ ଅଛେ। ତ କେନ୍ ଦିନ ଯାଇକରି ଆନମି, ତ ଗଲେ ଆପଣମାନଙ୍କୁ ହେନର୍ ଭିଡିଓ ବନାମି ଆଉ ଦେଖାମି, ତ ଦେଖବେ। ତ ଇନୁ ହେଇଗଲା ମୋର୍ ଆମିଲଟା ରେଡି ଦେଖୁନ୍, ଆଉ ଇଟା ପରଜି ଦଉଛେଁ। ତ ସୁର୍ଷୋ କସି, ପଞ୍ଚଫୁଟନ୍ ଦେଇଦେଲି, ଶୁଖା ମିର୍ଚା ଆଉ ଲେସୁନ୍ ଦେଇଦେଲି। ଆଉ ଇଟା ମାନେ ପରଜି ଦେମି ଏଛେନ୍ ଆମିଲକେ, ମିର୍ସିଙ୍ଗା ପତର୍ ଦେଇଦେଲି, ଆଉ ଟିକେ ବାଗିର୍ ହିଙ୍ଗ ଦେଇକରି ପରଜି ଦେମି। ତ ହିଙ୍ଗ ଟିକେ ଦେଲେ ବହୁତ ବଢ଼ିଆ ଲାଗ୍ସି। ଆଉ ମୁଇଁ ତ ଏନ୍ତେ ମାନେ ପରଜିସି, ଆଉ ଆପଣମାନେ କେନ୍ତା ମାନେ ରାନ୍ଧସନ୍ ଆମିଲ୍ ତୁନ୍କେ ଯେ କମେଣ୍ଟ କରି କରି ବତାବେ। ସବକିରର୍ ରାନ୍ଧବାର୍ ଷ୍ଟାଇଲଟା ଅଲଗା ଅଲଗା ଏ। କେନ୍ ଅଧା ଜନ୍ ଏଥି ବେସନ୍ ଗୁଲି କରି ଦେସନ୍, ଆଉ ଅଧା ଜନ୍ ଚାଉଲର ଗୁଣ୍, ମାନେ ଚାଉଲ୍ ପିଠଉ ଗୁଲି କରି ଦେସନ୍। ତ ଆଜକା ମୋର୍ ସବଜି ମାନେ ବେଶୀ ଥିଲା, ତ ହେଥିଲାଗି ମତେ କିଛି ଗୁଲି କରି ଦେବାର୍ କେ ନାଇଁ ପଡ଼ଲା। ଟମାଟର ଟିକେ ବେଶୀ ଥିଲା, ହେଥିଲାଗି ଟମାଟର ସର୍ ସର୍ ପୁରା ବନେଇଛେଁ, ତ ହେଥିଲାଗି କିଛି ଦେବାର୍ କେ ନାଇଁ ପଡ଼ଲା। ତ ଇଟା ଇଆଡ଼େ ଦେଖୁନ୍, ମୁନଗା ଯେନ୍ ଭାଜ୍ମି, ହେଟା ପିଆଜ୍ ଗୁଟେ ଇଟା କାଟି କରି ନେଇଗଲି। ଆଉ ଆଜ୍ ମସଲା ଇଟା ମାନେ ଟିକେ ଏଟା ଜିରା ଆଉ ଏଟା ଧନିଆ ଏନ୍ତା କରି ଅଦା ଲେସୁନ୍ କରି ବାଟିଥିଲି, ଆଉ ଟମାଟରକେ ବି ବାଟି ଦେଇଥିଲି ଆଜକା ଏ ସାଙ୍ଗେନ। ଆଉ ଏଟା ନେଇଯାଇଥିଲି। ତ ଇନୁ ଦେଖୁନ୍, ଏଟା ମସଲାକେ କଷି ଦଉଛେଁ, ଆଉ ଏଟା କଷି ହଉଛେ ମସଲାଟା। ଇନୁ ଦେଖୁନ୍, ଯେନ୍ ସିଝେଇଥିଲି ମୁନଗା ଆଲୁ, ହେଟାକେ ଉଲଚି ଦେଇଥିଲି, ଆଉ ଏଟା ଆମିଲଟା କେନ୍ତା ହେଇଛେ କହିକରି ଏଟା ଟିକେ ହିଟେଇ କରି ମୁଇଁ ଦେଖି ଦେଖୁଥିଲି। ଆଉ ମାନେ ପରଜି କରି ତୁରନ୍ତ ଢାପି ଦେଇଥିଲି, ତ ତାର୍ ସେଣ୍ଟଟା ଥିସି କହିକରି। ତାର୍ ପରେ ଇନୁ ଯେନ୍ କଢ଼େଇରେ ମସଲା କଷୁଛେଁ ଏଇଟା। ତ ଏଛେନ୍ ମୁନଗା ଲାଗି ତ ଇନୁ ଦେଇ ଦଉଛେଁ ମସଲା ମାନେ ଟିକେ ଟିକେ। ଦେଖୁନ୍, କାଶ୍ମୀରୀ କଲର୍ ମିର୍ଚା ଟିକେ ଦେଇଦେଲି, ମିଟ୍ ମସଲା ଆଉ ଦୁଇ ତିନ୍ ପ୍ରକାରର ମସଲା ମିଶେଇ କରି ରଖିଥିସି, ହେଟା ଟିକେ ଦେଇଦେଲି, ଗରମ ମସଲା ଟିକେ ଆଉ ହଲ୍ଦି ଟିକେ ଦେଇକରି ଇଟା ଏଛେନ୍ କଷିଦେମି। ତ ଏଥର ଆମେ ବେଶୀ ମାନେ ମସଲା ବାଲା ତୁନ୍ ନାଇଁ ଖାଏବାର୍, ଟିକେ ସାଦା ସବଜି ମାନେ ଦୁହି ଜଣେ ପସନ୍ଦ କରୁଛୁଁ। ଆଉ ପହଲା ଟିକେ ମସଲା ବାଲା ବେଶୀ ଖାଉଥିଲୁ। ତ ଶରୀର୍ ଲାଗି ଭଲ୍ ନୁହେଁ ବି ମସଲା ବାଲା ବେଶୀ, ଆଉ ଯେତେ ଜହ ମସଲା ଦେଲେ ହେତେ ଜହ ତେଲ୍ ବି ଲାଗ୍ସି। ତ ପହଲା ମୁଇଁ ମୁନଗା ଆଲୁକେ ଭାଜୁଥିଲି ବେଲେ କେତେ ପୁରା ମସଲା ସର୍ ସର୍ କରିଦଉଥିଲି। ତ ଏଥର ଟିକେ କମ୍ କମ୍ ଦେଇକରି ଭାଜୁଛେଁ। ତ ଏତ୍କି ମସଲାଟା ଠିକ୍ ଲାଗ୍ବା, ଏଥି ଟିକେ ଟିକେ ନ ଲଟ୍କି ଥିବା। ତ ଇଟା ଦେଖୁନ୍, ଝୋଲ୍ ବାଲାଟା ବେଶୀ ପସନ୍ଦ କରସନ୍ ଏନ୍ତା ମୁନଗା ଆଲୁର, ଲେକିନ୍ ଝୋଲ୍ ତ ମାନେ ଏଥର କେତେ ଖାଇଲୁନ, ଝୋଲ୍ ଖାଇ ଖାଇ ବି ପିତା ଲାଗଲାନ ବି, ହେଥିଲାଗି ଆଉ ଇଟା ଝୋଲ୍ ତୁନ୍ ନାଇଁ ବନଉଛେଁ, ଆମିଲ୍, ତ ସେଥିଲାଗି ଇଟା ଭଜା ବନେଇ ଦଉଛେଁ। ତ ଇନୁ ଇଟା ମସଲାଟା କଷି ହେଲାନ, ଏଥର ଯେନ୍ ସିଝେଇଥିଲି ହେଟାକେ ମାନେ ଉଲଚିଥିଲି, ତ ଇନୁ ଦେଇଦେମି ଇଟା। ତ ଦେଲି ଦେଖୁନ୍, ଆଉ ଏଛେନ୍ ଇଟା ମାନେ ମିଡିୟମ୍ ଆଞ୍ଚରେ ଛାଡ଼ି ଦେଇଥିମି, ତ ଇଟା ପୁରା ମାନେ ଟିକେ ସୁଖା ହେବାର୍ ତକନୁ। ଆଉ ଇଆଡ଼େ ପାଏନ୍ ବହୁଛନ୍ ଦେଖୁନ୍ ଇ ପଡ଼ାର୍ ଲୁକେ। ତ ଆଜକା ପାଏନ୍ ଗାଡ଼ି ହେଟା ଆଇଥିଲା, ତ ପାଏନ୍ ଆଉଛେ, ଲେକିନ୍ ଘଣ୍ଟେ ଅଧା ଘଣ୍ଟା ହେନ୍ତା ନ ଦଉଛେ। ତ ଇଆଡ଼େ ମାନେ କନେକ୍ସନ୍ ନେଇଛନ୍ କି ନାଇଁ ନେଇ, PHD connection କି ଜାନେ, ଏଟା ପାଏନ୍ ଗାଡ଼ି ଆଇଥିଲା ଯେ ପାଏନ୍ ବୋହି କରି ନଉଛନ୍। ତ ଇନୁ ହେନ୍ତା 2 ଦିନ୍ ପାଏନ୍ ଆଉଛେ, ଦିନେ ମାନେ ନାଇଁ ଆଏବାର୍, ଦିନେ 2 ଦିନ୍ ନାଇଁ ଆଏବାର୍, ଫେର୍ 2 ଦିନ୍ ଆଉଛେ, ଫେର୍ ଦିନେ 2 ଦିନ୍ ନାଇଁ ଆଏବାର୍, ହେନ୍ତା ହଉଛେ ନ। ପାନି ଲାଗି କେଡ଼େ ଗୁଲଗୁଲା। ତ ଇନୁ ଦେଖୁନ୍, ଏଟା ମୋର୍ ଏଟା ମୁନଗା ଆଲୁ ସବଜିଟା ରେଡି ହେଇଗଲାନ। ଆଉ ଏଛେନକା ଏଟା ମାନେ ତୁନ୍ ଶାଗ୍ ସବୁ ରାନ୍ଧି ରନ୍ଧା ଦେମି, ଆଉ ଦୁକାନକେ ବାହାରମୁ ଏଟା ନିନି ଆଉ ମୁଇଁ। ଆଉ ଏତେ ଗରମ ଲାଗୁଛେ ଯେ ପୁରା ନି କହୁନ୍ ନ, ପୁରା ଖରା ମାସ୍ ଫିଲ୍। ହ୍ୟାଲୋ ଫ୍ରେଣ୍ଡସ୍, ଜୁହାର। ଆଶା କରୁଛେଁ ସମଲେଇ ମାର କୃପାରୁ ସମସ୍ତେ ବହୁତ ବହୁତ ଭଲରେ ଥିବେ। ତ ମୁଇଁ କବିତା, ମୋର୍ କବିତା ପଟେଲ ସମ୍ବଲପୁରୀ ବ୍ଲଗ୍ରେ ଆପଣମାନଙ୍କୁ ସ୍ୱାଗତ କରୁଛେଁ। ତ ଇଟା ହେଇଗଲାନ ମାନେ 11:30, ଆଉ ଇଟା ଆମେ ସବୁ କାମ ସଇଲା, ତାର୍ ପରେ ଆମେ ଏଛେନ୍ ବାହାରୁଛୁଁ ଇଟା ଦୁକାନକେ। ତ ମୋର୍ ଲାଡୋକେ ଦେଖୁନ୍, ଆଜକା ଆମେ ମା ଝି ପିଙ୍କ ପିଙ୍କ ମ୍ୟାଚିଂ ମ୍ୟାଚିଂ ପିନ୍ଧିଛୁଁ। ବାଏ କହିଦେ ବେଟି। ବାଏ। ତ ବାଏ କହେଲାନ, ତ ଚାଲୁନ୍ ଦୁକାନ ଯିମା। ତ 1 ବଜେ ତୁଷାର ଆଏବା, ଫେର୍ ତୁଷାରକେ ଆମେ ନେଇକରି ଆମୁ। ତୁଷାରର ଡେଡିର କାମ ଅଛେ, କାଁ କାଁ ସାମାନ ପତର ଆନବେ, କେନ୍ କେନ୍କେ ଯିବେ ପରେ, ତ ହେଟା ଫୋନ୍ କରି କରି ଡାକିଥିଲେ। ତ ଆମେ ଇଟା ବାହାରୁଛୁଁ ଦୁକାନକେ। ତ ଇ ବା, ଏ ଲାଡୁ, ର, ର, ର ବେଟି, ର। ତ ମୋର୍ ପେଟ୍ରୋଲ ସରିଯାଇଛେ, ଟିକେ ଚେକ୍ କରିଦେସି ରେ ବୁଆ, ମରମି ନାଇଁ ହେଲେ ଅଧା ବାଟେ। ଆନି ବଞ୍ଚେନ। ତ ପେଟ୍ରୋଲ ଥିଲା ଏଟା, ମାନେ ଥରେ ଦୁଇ ଥର ଆନା ଜାନା କରି ହେଇଯିବା, ହେତ୍କି ନଥିଲା। ଆଉ ଅଧା ବାଟେ ପେଟ୍ରୋଲ ସରିଗଲା, କେଡ଼େ ଗୁଲଗୁଲା, ହେଥିର୍ ଲାଗି ମୁଇଁ ଟିକେ ଏକ୍ସଟ୍ରା ଭରେଇ ଦେଇଛି। ତ ଇଟା ଭୁଲି ଯାଇଥିଲି ଭରାବାର୍ ଲାଗି। ତାର୍ ପରେ ଇଟା ଦେଖୁନ୍, ମାନେ ସନ୍ଧ୍ୟା ବେଲର୍ ଭିଡିଓ ଏ। ତ ଯେତେ କପଡ଼ା ଲତା ମାନକେ ଆଜକା ଯେନ୍ କାଚିଥିଲି ସବୁକେ ଇଟା ଚଉତି ଦଉଛେଁ ଆଉ ରଖିଦେମି। ତ କାଲିରର୍ ମକା ବଞ୍ଚିଥିଲା, ହେଟା ଦୁଇଟା ଥିଲାନ। ତ ତୁଷାର ଏଟା ଯାଇଥିଲା ଟ୍ୟୁସନ୍, ତ ତାର୍ ଆସବାର୍ ପୁରା ଜଷ୍ଟ 2-4 ମିନିଟ୍, 5 ମିନିଟ୍ ମାନେ ପହଲା ଏଟା ପୁଡ଼େଇ ଦେଇଥିଲି ମକାକେ। ତ ତୁଷାର ମକା ଖାଏଲା, ଆଉ ଦୁଇଟା ନଥିଲା, ତ ଏଟା ଖାଇଦେ କହେଲି। ତ ଖାଏମି କହି କରି ବି ଯାଇଥିଲା, ତ ହେଥିଲାଗି ପୁଡ଼େଇ ଦେଲି, ନାଇଁ ହେଲେ ଅଲଗା କିଛି ବନେଇଥିତି। ଆଉ ଲାଡୁ ତ ମୋର୍ ସେରେଲାକ୍ସ ଖାଏଲା। ତ ଇନୁ କପଡ଼ା ଲତା ମାନକେ ସବୁକେ ପୁରା ଚଉତି ଦେଉଛେଁ। ତ ଡେଲି ଆମର୍ ଚାର୍ ଜଣଙ୍କର ପୁରା କେତେ କପଡ଼ା ମାନେ ବାହାରି ଯାଉଛେ, ଆଉ ଚାଦର, ବେଡସିଟ୍, ଗାମଛା, ଇଟା ସେଟା କରି ସବୁ ଇଟା ଘରେ ଥିଲେ ଅଲଗା ଡ୍ରେସ୍, ବାହାରକେ ଗଲେ ଅଲଗା ଡ୍ରେସ୍, ସବୁ ଇଟା କେତେ ଡବଲ୍ ଡବଲ୍, ହେଥିଲାଗି କପଡ଼ା ମାନେ ବେଶୀ ହେଇଯାଏସି। ତ ଦୁକାନକେ ଗଲେ ମୁଇଁ ମାନେ ପିନ୍ଧସି ଇଟା ସୁଟ୍କେ, ଆଉ ଘରକେ ଆଇଲେ ଫେର୍ ନାଇଟି ପିନ୍ଧଦେସି। ଏନ୍ତା ଗରମ୍ ଥି ପୁରା ନାଇଁ ହୁଏନ, ସୁଟ୍କେ ପୁରା ପିନ୍ଧିକରି ରହି ନାଇଁ ହୁଏ। ତ ହେଥିଲାଗି ଇଟା ଡବଲ୍ ତିବଲ୍ ମାନେ କପଡ଼ା ଲାଗ୍ସି। ଆଉ ଲାଡୁର ତ ମୋର୍ ଦିନେ ଥି ତିନ୍ ସାର୍ ଚାର୍ ସାର୍ ପୁରା ଚେଞ୍ଜ କରୁଥିସି ନ। ତ ଇନୁ ଲାଡୁ ମୋର୍ ଆଇକରି ସାନି ଘାଟି ପୁରା ହେଉଛେ ମୋର୍ ସାଙ୍ଗେ। ଆଉ କପଡ଼ା ଚଉତୁଛେଁ ଯେ ସେ କେନ୍ଟା ଘିଚୁଛେ, ଆଉ ମୁଇଁ ବି ନେମି କହିକରି ହେଟା କହୁଥାଏ, ଆଉ ମତେ କାଣା କାଣା କହୁଥାଏ। ତ ମୁଇଁ କାନେ ଏଟା ବ୍ଲୁଟୁଥ୍ ଲଗେଇ ଦେଇଥିଲି, ଆଉ ମୋର୍ ନାନୀ ଫୋନ୍ କରିଥିଲା, ତ ତାର୍ ସାଙ୍ଗେ ହେଟା ମୁଇଁ କଥା ଲାଗୁଥିଲି। ତ ଏନ୍ତେ ହି କରସି ମୁଇଁ, ମାନେ ଇଆଡ଼େ କାମ୍ ବି ମୋର୍ ହେଇଯାଉଛେ, ଆଉ ଇଆଡ଼େ ମାନେ ତାର୍ ସାଙ୍ଗେ କଥା ବି ଏଟା ଲାଗି ପକାଲି। ତ ଇନୁ ଇଟା ଦେଖୁନ୍, ଲାଡୁକେ ମୋର୍ ଠିଆ ହେଇଗଲାନ, ଆଉ ଇଟା ତାର୍ ମୁଡ଼ର୍ ଚୁଟିଟା ହିଟି ଯାଇଥିଲା ଯେ ଏଟା ରବଡ଼ ଗୁଟେ ଆନିକରି ମୁଇଁ ଲଗେଇ ଦଉଥିଲି। ତ ଏଟାକେ ନା ଚୁଟି କରବାରଟା ପୁରା ବେକାର ଏ, 2 ମିନିଟ୍ ନୁ ଅତକା ନାଇଁ ରଖେ, ଘାଏକେ ପୁରା ଘିଚି କରି ଫିଙ୍କି ଦଉଛେ। ଦେଖୁନ୍, ଏଛେନ୍କା ଚୁଟି କରିଥିଲି, ଆଉ କେତେବେଲୁ ହେଟା ମାନେ ହିଟେଇ କରି ଫିଙ୍କି ଦେଲାନ। ତ ଏନ୍ତା କରସି। ଆଉ ହେଟା ଦେଖୁନ୍, ତାର୍ ମୁଡ଼େ ପୁରା ସ୍କର୍ଟକେ ଛିଙ୍ଗଲଉଛେ, ଆଉ ତୁଷାରର ଏଇଟା ଛିଙ୍ଗଲଉଥିଲା, ମାନେ ସାର୍ଟ। ଆଉ ଇଟା ତୁଷାରର ଢିଲାଟା ବି ଛିଙ୍ଗଲଉଥିଲା। ସବୁକେ ସେ ପିନ୍ଧି ଦେଖୁଛେ। ଆଉ କାଁ କରୁଛୁ ରେ କହୁଥିଲି ବେଲେ ଏଇଟା ଭେୟାରଟା ଆମେ ପିନ୍ଧୁଛେଁ କହିକରି ଏଟା କହୁଥାଏ। ଆଉ ଇଟା ଯେତି ରଖି ରଖା ଦଉଥିଲି ତାକେ, ଯେନଟା ସେନ ରଖିଦେଲେ ପୁରା ଠିକ୍ ଲାଗ୍ସି, ନାଇଁ ହେଲେ ଗୁନ୍ଦଲେଇ ହେବାର୍କେ ହେସି। ତ ଦେଖୁନ୍, ମୋର୍ ଲାଡୁକେ କେତେଟା ଡ୍ରେସ୍ ପୁରା ଉଲେଇ ହେଇଗଲାନ ଘାଏକେ। ଆଉ ଏଟା ତାକେ ମାଗୁଥିଲି ଯେ ବି ନାଇଁ ଦଉଥିଲା, ଖୋଲ୍ କହିକରି କହୁଥିଲି ଯେ। ତ ଏନୁ ତାର୍ ସବୁ ଏଟା ରଖି ରଖା ସାରଲି, ତାର୍ ପରେ ଲାଷ୍ଟରେ ଫିର୍ ଖୋଲ୍ ବେଟି କହିକରି ଏଟା କହୁଥିଲି। ତ ଏନୁ ସେ ନାକ୍ ଶୁଙ୍ଘବାର୍ ଏଟା ଭିକ୍ସ ପାଇଗଲା, ତୁଷାର ଏଟା ରଖିଥିସି ତ। ତ ଏନୁ ହେଟା ପାଇଗଲା ବେଲେ ଏଟାକେ ଇଏ କରୁଥାଏନ, ଶୁଙ୍ଘୁଥାଏ। ତ ଆଜକା ଏଟା ଅଟା ଟିକେ ଚିଟକିଛେଁ, ରୁଟି ବନେଇଦେମି। ଆଉ କାଏଁ ସବଜି ରାନ୍ଧମି ଯେ କି ଜାନେ। ସବୁଦିନ ଗୁଟେ ମାନେ ଏନ୍ତା ରାତିରଟା ତ ଗୁଟେ ଚିନ୍ତା ଏ ରନ୍ଧା ବଢ଼ାଟା, ସକାଲ ବେଲଟା ତ ଇଏ ହେଇଯାଏସି। ଆଉ ରାତିରର୍ ଖାନା ପିନାଟା ହେନ୍ତା ଏନ, କେଭେ ମନ୍ ଲାଗଲେ ମାନେ ଖାଉଛୁଁ, କେନ୍ ଦିନ କାଣା କାଣା ଖାଇ ଦଉଛୁଁ, ହେନ୍ତେ ଏନ। ବେଶୀ ଖାଇବାର୍ ପୁରା ପସନ୍ଦ ନାଇଁ କରବାର୍ ତୁଷାରର ଡେଡି। ଏନ୍ତା ରୁଟି ରୁଟା ଖାଇଲେ ବି ପୁରା ଯୁଡ଼େ ନୁ ଅତକା ଖାନ୍ ନାଇଁ, ଆଉ ବେଶୀ ନା ରାନ୍ଧବୁ କହେସନ୍। ତ ସକାଲେ ଏନ୍ତା ପ୍ରାୟ ମୁଇଁ ସବଜି ମାନକେ ବନେଇ ଦେଇଥିସି, ଆଉ ରାତି ବେଲେ ପୁରା କଧରା ଲାଗ୍ସି ସବଜି ରାନ୍ଧବାର୍ ଲାଗି। ରୁଟି ରୁଟାଟା ଠିକ୍ ବନେଇ ହେସି ରାତିକା। ତ ପ୍ରାୟ ରୁଟି ବେଶୀ ନା ବନେଇ କରି ମୁଇଁ ପରାଠା ବନେଇ ଦେସି। ତ ପରାଠାଟା କାଣା ହେସି କି ତେଲ୍ ଦିଆ ହେଇଥିସି, ତ କେନ୍ସି ବି ସୁଖା ସବଜିରେ ବି ଖାଇ ହେଇଯାଏସି, ଆଉ ମାନେ ଝୋଲ୍ ତୁନ୍ ନା ଲାଗେ। ଆଉ ରୁଟିଟା ଝୋଲ୍ ତୁନ୍ ନାଇଁ ହେଲେ ପସନ୍ଦ ନାଇଁ କରନ୍, ତ ସେଥିର୍ଲାଗି ଆଜ୍ ପରାଠା ବନେଇ ଦେଇଥିଲି ଆଉ ସୋର୍ଷ ଟମାଟର ଚଟନି ବନେଇ ଦେଇଥିଲି। ତ ପରାଠା ତ କେତେ ଥର ରେସିପି ଆପଣମାନେ ଦେଖିଛନ୍ ବନାବାରଟା, ଆଉ କାଣା ହେଟା ଭିଡିଓ ବନାମି କହିଲି ଆଉ ନାଇଁ ବନାଲି ନ। ଆଉ ଇଟା ଦେଖୁନ୍, ତାର୍ ପରେ ଇଟା ଆଉ ଇଟା ମାନେ ବିରି ଆନିଥିଲେ ରାତିକା ତୁଷାରର ଡେଡି। ମୁଇଁ ଭୁଲି ଯାଇଥିଲି ଘରେ ମାନେ ବିରି ନାଇଁ ଥାଇ, ତ ଫୋନ୍ କରି କରି କହିଥିଲି ତ ଆନି ଦେଇଥିଲେ। ତ ଇଟା ସାରୁ ପତରର ଆଉ ବିରିର ଗୁଟେ ନୂଆ ରେସିପିଟେ ବନାମି କାଲ୍କା ସକାଲେ। ତ ଆପଣମାନେ ଦେଖବେ, ଭିଡିଓକେ ସ୍କିପ୍ ନାଇଁ କରବେ। ଆଉ ଇଟା ସବୁ କାମ୍ ସଇଲା ନ, ଟୋଟାଲ୍ ଯେତେ ମଞ୍ଜା ଧୁଆ କରି କରି ସବୁ ଟୋଟାଲ୍ କାମ୍ ସଇଲା। ତାର୍ ପରେ ଇଟା ବିରିକେ ଇଟା ବୁତରେଇ ଦେଉଛେଁ ଶୁଇଲା ବେଲେ। ତ ଆଜିର ଭିଡିଓରେ ଏତ୍କି, ଦେଖା ହେମା ଫିର୍ ନେକ୍ସଟ ଭିଡିଓରେ।